ହାଇ ଏଭ୍ରିୱାନ୍, ଇହାନି ରାତି ମୋର୍ ଭିଡ଼ିଓ ବନାବାର ଉଦ୍ଦେଶ୍ୟ ଇଟା କି ଇହାନି 10:40 ହେଇଛେ, 11 ବାଜବାର ଉପରେ ଅଛେ। ଦେଖୁନ୍, କୁକୁର ମାକଡ଼ ସବୁଆଡ଼େ, ଆଉ ଟିକେ ଖଡ଼ ଖାଡ଼ କି ଆବାଜ ଦେଲେ, ଇହାଡ଼କେ ମୁଇଁ ଯାଇଥିଲି, ଗୁଟେ କୁକୁରଟେ ଅଛେ, ଏଟା ପୁରା ଅଣ୍ଟାଟା ପଡ଼ିଗଲାନ, କେଁ ଯେ କି ଖାଲି ବନ୍ଧା ହେଇଛେ। ଆଉ ତାର୍ ଯେନ୍ 5-10ଟା ଛୁଆ ଥିଲେ, ସେମାନେ ବି ମରିଗଲେନ। ଆଉ ଏତେ ରାତି ବନାବାର ଉଦ୍ଦେଶ୍ୟ ଇଟା କାଣା ଯେ ରାତିର୍ 10:40କେ ବି ପରା ପରା ଗଲି ଗଲି ଠନ୍ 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 କରି କରି କାଣା ଏ ଯେ ବୁଲୁଛି। ସତ୍ କହେବାରେ ଗଲେ ଆମର୍ ଆଡ଼େ ତ ଡରି ମରବେ, କାଏଁ କି 10:40 ହେଲାନ ବେଲେ 11 ବାଜବା ଏତକର। ଆମର୍ ରୁକ୍ମଣୀ ଖୁରୀ କିନା ମାଜୁଛନ୍, ମୁଇଁ ବାହାରେ ଅଛେଁ ଇଟା। ଆଉ ଠନ୍ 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 କରି ପରା ପରା ଗଲି ଗଲି ବୁଲୁଛେ। ଇନ ବି ଆଗଡ଼େ ଅଟକାଲା, କାଣା ବିକୁଛି ରାତିର୍ 10:40କି। ବେଲେ ଆଜକାଲି ଦୁନିଆରେ ଗୁଟେ ଜିନିଷ୍କେ ବିଶ୍ୱାସ କରବାର୍ ଆଗରୁ 100 ଥର ଭାବବାର୍କେ ପଡ଼୍ସି କି ଲୋକ୍ ଆଏସନ୍ ଗୁଟେ ଆଉ ଭିତରେ ଥିସନ୍ ଗୁଟେ। ଆଉ କିଏ ନିଜର୍ ପେଟ୍ ଲାଗି, ନିଜର୍ ପରିବାର୍ ଲାଗି ରାତି ବିକାଲେ ବି ରାଏତ୍ ସରତା ବୁଲି ବୁଲି ବିକୁଛି। କାଶ୍ କେନ ମତେ 10 ଟଙ୍କାଟେ ମିଲବା। ଇହାନି ସମସ୍ତେ, କେଁ ଯେ କି ଇଟା ବାହାର୍ ସିଟି ଏ, ସମସ୍ତେ ଇହାନି ନାଇଁ ରୁକ୍ମଣୀ ଡ୍ୟୁଟି କରି କରି ଆଏସନ୍ ଘରକେ। ବିଶ୍ୱାସ ନାଇଁ କରବେ, ପୁରା 10:40, 11 ବାଜବା ଏତକର, 11 ବଜିକି ପୁରା ସୁନସାନ। ଛୁଆ ପୁତାର ତ ଦେଖା ଦର୍ଶନ ନାଇଁ। ଛୁଆ ପୁତା ଥିଲେ କାନ ଆଇସ୍କ୍ରିମ୍ ଖାଇବେ କି କାଣା ଖାଇବେ, ସମସ୍ତେ ନିଜ ନିଜ ଘରେ ଶୁଇ ପଡ଼ବେନ, ନିଦେ ନିଦେ ବି ହେଇଯିବାନ। ତ ଆଇସ୍କ୍ରିମ୍ ଖାଇବା କିଏ? ଯେନ୍ ମାନେ ରାତି 8:30 ବଜେ ଡ୍ୟୁଟି କରି କରି ଘରକେ ଆଉଛନ୍, ରନ୍ଧା ବଢ଼ା କରି କରି 9, 10, 11 ହେଇଯାଉଛେ। ଭାବୁଛେଁ ମୁଇଁ ହେନ୍ତା, କିନ୍ତୁ ଏ କେନ୍ତା ଯେ ଭଗବାନ ଜାନବା। ପେଟ୍ ପାଇଁ ସବୁ ନାଟକ ଏ। ତ ଆମେ ବି ଦେଖଲୁ, କିନ୍ତୁ ପହଲା ଆଚମ୍ବିତ ଲାଗଲା, କେଁ ଯେ କି ଆମର୍ ଆଡ଼େ ତ କେଭେ 10:40 କି 11 ବଜେକେ ଘରୁ ମଟାଇ ବାହାରିବାଟା ମୁସ୍କିଲ୍ ହେଇଯାଏସି। ଇଆଡ଼େ ତ ରାତିର୍ 11 ବଜେକେ ବି, ଟାଉନ୍ ହେଲେ ଗୁଟେ ଅଲଗ୍ କଥା ହେଇତା, ଟାଉନ୍ ନାଇଁ ସେ, ପୁରା ଖାଣ୍ଟି ଗାଁ ଭଲିଆ ଲାଗୁଛି। ଖାଣ୍ଟି ଗାଁରେ ପଛେ ଗାଁ ଜାକ୍ ଜମକ୍ ଲାଗ୍ସି, ଇଟା ତ ପୁରା ସୁନସାନ। ଦେଖୁନ୍, ଇଆଡ଼େ ଦେଖିବେ ଯେନ୍ତା, ସିଆଡ଼େ ଦେଖିବେ ସେନ୍ତା, ଆର୍ ଇଆଡ଼େ ଦେଖିବେ ସେନ୍ତା, ସବୁ ତ ଦେଖୁଛନ୍। ଆଉ ମୁଇଁ ଡ୍ୟୁଟି ନୁ ଆଇଲି କି କିଛି ନାଇଁ, ହେନ୍ତେ କରି ଗୁଟେ ଜିନିଷ୍ଟେ ଦେଖଲି, ଯେହେତୁ ମତେ ହେନ୍ତା ଲାଗଲା କି ଭିଡ଼ିଓଟା ବନାସି, କାହିଁକି ଆପଣମାନେ ବି ଜାନିପାରବେ କି ଇଆଡ଼େ କେନ୍ତା ହଉଛି ଏନ୍ତା ଜିନିଷ୍ଟି। ଆରେ କମ୍ ଟାଇମ୍ରେ ଆଇଲେ ଗୁଟେ ଅଲଗ୍ କଥା ଭାଇ, 10:40, 11 ବାଜଲାନ ରାତିର୍ ଆଜକାଲି, ବିଶ୍ୱାସ କାଣା କରବେ? ତ ଠିକ୍ ଅଛେ, କିଏ ପେଟ୍ ପାଇଁ, ପେଟ୍ ଲାଗି କିଏ ବୁଲୁଛେ, ତ କିଏ ବ୍ରିଜ୍ ତଲେ ବି ଶୁଇକରି ଦିନ କାଟୁଛେ, କିଏ ମହଲ ଘରେ ଅଛେ, ତ କିଏ ରୋଡ୍ ପଏଣ୍ଟରେ ବି ଶୁଇକରି ଦିନ କାଟୁଛେ। ସକାଲ ପାଇଲେ କାମ କରି କରି ତାର୍ ଖାଇବାର୍ ପିଇବାର୍ ବନ୍ଦୋବସ୍ତ କରୁଛେ। ଇଟା ତ ଦୁନିଆ ଏ। ହଁ, କୁକୁର ଶୁଇଲା, ଏତେ ଭୁକେ ଥିଲା ଯେ କହେଲେ ନାଇଁ ସରେ। ପହେଲା ଆମେ ଖାଇ ଖୁଆ ସାରଲୁ କି କାଣା କହେବେ, ଗୁଡ଼ା ଦୁ ଉଲଚି ଥିସୁଁ ରେ ବୁଆ ବଏଲୁଁ, ଆଉ ଦେଲ୍ ଭାତ୍ ସାନି କରି ଏକ୍ସଟ୍ରା ସେପାରେ ନେଇ ଦେଲୁଁ ଯେ ବିଚରା ଖାଏଲା। ଏତେ ଦିନ ହେଲାନ ଆମେ ଦୁସରା ଦୁସରା କୁକୁର ମାନକୁ ଦେଉନୁ, ବିଚରା ତାର୍ ଛୁଆ ପୁତା ସବୁ ମରିଗଲେନ। ତାର୍ ବି ହାଲତ ଖରାପ ହେଇଗଲାନ। ବନ୍ଧା ହେଲାଟା ଗୁଟେ ମହା ମୁସ୍କିଲ୍ ଏ। ସବୁବେଲେ ସେନ ବନ୍ଧା ହେଇଛେ, ସେନ ଶୁଉଛେ, ସେନ ସବୁ କିଛି କରୁଛେ, ନା ବୁଲି ଯାଇ ପାରୁଛେ, ନା କାଣା କରି ପାରୁଛେ। ଏତେ ବଡ଼ ମନୁଷ୍ ଜୀବନ ଦେଇଛନ୍, ଆମେ ମାନେ ଦେଖିଛୁଁ, ଜାନୁଛୁଁ, କମ୍ ସେ କମ୍ ତାକର୍ ଫିଲିଙ୍ଗସ୍ ଟିକେ ବୁଝବାର୍ କଥା, ଆମେ ଟିକେ ଖାଇବାର୍ ପିଇବାର୍କେ ଦେବାର୍ କଥା। ଛାଡ଼ୁନ୍, ଛାଡ଼ୁନ୍, ସମସ୍ତେ ସମସ୍ତଙ୍କର ଲାଇଫ୍ରେ ବ୍ୟସ୍ତ ଅଛନ୍। ଆମେ ଭାବଲୁ କମ୍ ସେ କମ୍ ତାର୍ ଆତ୍ମାଟା ଟିକେ ଶାନ୍ତି ଲାଗ୍ବା, ଆଜି ଶାନ୍ତିରେ ଶୁଇପାରବା। ଯେନ୍ତା ଭୁକୁଥିଲା, ପାଖେ ଯିବାର୍ ଲାଗି ଡର୍ ଲାଗୁଥିଲା, କିନ୍ତୁ ଏଠାନୁ ଷ୍ଟାର୍ଟ ହେଇଗଲା ଆମର୍। ଏତକର ହେ ଫିଟଫାଟ୍ ହେଇଯିବା, ତାକେ ଖାଇବାର୍ ପିଇବାର୍କେ ଦେଇକରି ପୁରା ଭଲ୍ କରିଦେମୁ ଆମେ। ବାକି ସେ ବାଲାଟା କେନ୍ ଆଡ଼କେ ଗଲା ହୋ? ସେ ଆଇସ୍କ୍ରିମ୍ ବାଲା କି କେନ୍ ବାଲା କି? ଗଲା, ଆଇସ୍କ୍ରିମ୍ ବାଲା। ପଲାଲା କେଁ? ବେପାର୍ ରେ ଭାଇ, ବେପାର୍ କରୁଛେ ବି ବିଚରା। କିନ୍ତୁ ଛୁଆମାନେ ଡରି ମରବେ ଆଜ୍ଞା, ନାଇଁ? କିନ୍ତୁ ଇଆଡ଼େ ଘେନି କରି ଖାଇବେ, ନାଇଁ କେଁ? ହଉ, ଖୁରି ଗିନା ମାଜି ସାଇଲ ବେଲେ ଜଲ୍ଦି ଜଲ୍ଦି ଚାଲ ଶୁଇମା, ଫେର୍ ସକାଲେ କାମ୍ କରବାର୍ ଗଲେ ଯାଇକିର୍। ଦେଖୁନ୍ ହେଲେ, ଇ ଆଇସ୍କ୍ରିମ୍ ବାଲା କେନ୍ତା ପ୍ରକାରେ ଇଆଡ଼କେ ଆସିଛେ। ଟିକେ ମେ ତାର୍ ମୁଇଁ କ୍ୟାଚ୍ କରି କରି ରଖିଛେଁ। ହେ ହୋ, ଇଆଡ଼େ ଏତେ ରାତି ଭି ଆଇସ୍କ୍ରିମ୍ ବିକି ଆଏସନ୍। ହେଁ? କୁକୁର୍ ଭୁକଲେନ ପରେ ରାତିର୍ 12 ବାଜଲାନ ବୋଲିକରି। 10-11 ବଜେ ରାତି। ଠନ୍ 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 କରି କରି ପରା ପରା ବୁଲୁଛେ ଯେ, କାଏଁଟା ବଲବେ ଟିକେ ଆମର୍ ଆଡ଼େ ହେଲେ। ନାଇଁ?